ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯେତ୍କି ବି ମୋର୍ ସାଙ୍ଗେ ନୂଆ ପୁରୁଣା ଯୋଡ଼ିଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ନୂଆ ଭିଡ଼ିଓକେ ସ୍ୱାଗତ। ଆଉ ଦେଖୁନ୍, ଇଟା ମୁଇଁ ଦୁକାନ ଯାଇଥିଲି, ଆଉ ଦୁକାନର ଭିଡ଼ିଓ ଟିକେ ଦେଇଛେଁ, ଆଉ କାଣା ଆନିଛେଁ ବି ଯେ ଭିଡ଼ିଓରେ ଦେଖିବେ ଲାଷ୍ଟରେ। ଆର୍ ଭିଡ଼ିଓକେ ଫୁଲ୍ ୱାଚ୍ କରବେ, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲେ ଯେତେବେଲେ ବି ମୁଇଁ ଭିଡ଼ିଓ ଛାଡ଼ମି, ଆପଣମାନଙ୍କର ନିକେ ନୋଟିଫିକେସନ୍ ପହଞ୍ଚିବା, ଆଉ ଭିଡ଼ିଓ ବି ଦେଖିପାରବେ ସବୁବେଲେ। ଆଉ ଇଟା କିନି ପର୍ସ ମାନେ ବାଛୁଥିଲି ମୁଇଁ ଏନ, ପର୍ସ ଗୁଟେ ଆନମି ବୋଲିକିରି, ଆଉ ଆନିଛେଁ ବି, ଆଉ ଆନିଛେଁ, ଦେଖେଇଛେଁ ବି। ଆପଣମାନେ ଦେଖିବେ କେନ୍ ପର୍ସ ଆନିଛେଁ ଆର୍ କାଣା କାଣା ଆନିଛେଁ ଯେ। ବେଶୀ ତ ସାମାନ ନାଇଁ ଆନି, ଯେତ୍କି ବି ଆନିଛେଁ ସେୟାର ବି କରିଛେଁ, ଲାଷ୍ଟରେ ଦେଖିବେ। ଆଉ ଦୁକାନକେ ଇଟା ଗଲେ କିନି ସୁଟିଂ ଟିକେ କର ଆମର୍ ଦୁକାନ ବଲସନ୍ ଯେବେ ଗଲେ। ଆଉ ମୁଇଁ ସବୁବେଲେ ତ ନାଇଁ ଯାଏ, କେନ୍ ମାସେ 2 ମାସେ ଘାଏ ଯାଏସି ମୋର୍ ସାମାନ ଦରକାର ପଡ଼ଲେ। ବେଲେ ଇଟା ସୁଟିଂ ଟିକେ କର ବଲସନ୍, ସବୁ କରିଦିଅ ବଲସନ୍। ଆଉ ଏଟା ଦେଖୁନ୍, ସବୁ ସାମାନ ରଖିଛନ୍, ଆଉ ଫେନ୍ସି ସାମାନ ଯେନ୍ତା ଷ୍ଟେସନାରୀ ସାମାନ ଯେତ୍କି ବି, ଚୁଡ଼ି ଠାନୁ ସବୁ ଜିନିଷ୍ ତାକର୍ ଦୁକାନେ ମିଲସି। ଆଉ ଭଲ୍ ଭଲ୍ ସାମାନ ବି ରଖସନ୍। ଆଉ କହେମି କେଁ, ଭଲ୍ ସବୁ ରହେଲା, କଥାବାର୍ତ୍ତା, ମାନ୍ୟ ବ୍ୟବହାର ସବୁ ରହେଲା। ଆଉ ଦୁକାନକେ ଗଲେ କିନି ପହେଲା ଭଲ୍ କଥାବାର୍ତ୍ତା ନାଇଁ ଲାଗୁଥିଲେ ସେ ଦୁକାନକେ ଭଲ୍ ନାଇଁ ଲାଗେ ସାମାନ ଆନବାର୍ ଲାଗି ବି। ଆଉ ଯେତେ ଶସ୍ତା ହଉ କି ମହଙ୍ଗା ହଉ କି ଜାଣା ବି ହଉ, ଆଉ ତାକର୍ ଦୁକାନେ କିନି ବାକି ଜାଣା ହଉ, ତାକର୍ କଥାବାର୍ତ୍ତାଟା ଭଲ୍, ସେମାନେ କଥାବାର୍ତ୍ତା ଭଲ୍ ଲାଗସନ୍। ତମେ ସାମାନ ଆନ କି ନା ଆନ, ତାକର୍ କଥାବାର୍ତ୍ତା, ତାକର୍ ବ୍ୟବହାରଟା ଭଲ୍ ଏ ଦୁକାନର୍, ଆଉ ଭଲ୍ ବ୍ୟବହାର ଦେଖାସନ୍। ମାଉସୀ ତ ନାଇଁ ଥେ, ମାଉସୀ ଥିଲେ ଦେଖିଥିତେ, ମାଉସୀ ଆଉ ବଢ଼ିଆ କଥାବାର୍ତ୍ତା ଲାଗସନ୍ ଆରୁ ଭଲ୍। ଆଉ ଏଟା ଦୁକାନୁ ଏଟା ସାମାନ ଆନଲି ଆଉ ପଲେଇ ଆଇଲି। ଆଉ ନାନୀ ଘରକେ ବି ଗଲି ଆଇଲା ବାଟେ, ବାକି ନାନୀ ଘର ଭିଡ଼ିଓ ନାଇଁ ବନେଇନ। ଆଉ ଏଟା ପର୍ସ ଗୁଟେ ଆନିଛେଁ ମୁଇଁ। ପର୍ସ ଗୁଟେ କେବୁ ଘିନମି ଘିନମି ବୋଲୁଥିଲି, ପର୍ସ ଗୁଟେ ବି ଘିନି ନାଇଁ ପାରୁଥି, ଏଟା ଆନଲି। ଆଉ ଏଦିନ ନା ଆନମି ବାଧ୍ୟ ବୋଇଲି ଆଜ୍ଞାକେ, ପର୍ସ ଗୁଟେ ମୋର୍ ଦରକାର ଅଛେ, ତମେ ନାଇଁ ଘିନି ଦେବାର୍ ବୋଇଲି। କେନ୍‌କେ ଗୁଟେ ଗଲେ କିନି ଟ୍ରାଇପଡ଼୍‌ଟା, ସେ ସେଲ୍ଫି ଟ୍ରାଇପଡ଼୍ ଧରି ନାଇଁ ହେବାର୍, କିଛି ନାଇଁ। ଆଉ କେନ୍ ସାମାନଟେ ବି ନେଇ ନାଇଁ ହେବାର୍। ସେ ପର୍ସ ଗୁଟେ ଥିଲେ ସାମାନଟେ ଧରି ହେସି ଟୋପନ୍ ଲୁକର୍, ପର୍ସ ଗୁଟେ ନାଇଁ ବେଲେ କିନି ସାମାନ ନେଇ ନାଇଁ ହେବାର୍। ଆଉ ଆଜ୍ଞା କିନି ସବୁବେଲେ ଗାଲି ଦେସନ୍, ପର୍ସ ମତେ ଧଇଲେ ମତେ ଧରେଇ ଦେସ ବଲସନ୍। ଆଉ ମୁଇଁ କେନେ ଜୁହାର ମୁଡ଼ିଆ କାଣା କରମି ବେଲେ କିନି ପର୍ସ ତାକୁ ଧରେଇ ଦେସି ମୋର୍, ହେଥିର୍ ଲାଗି। ଠିକ୍ ଅଛେ, ମୁଇଁ ସାମାନ ସେୟାର କରୁଛେଁ, ଆପଣମାନେ ଦେଖୁନ୍। ମୁଇଁ କାଣା ଆନିଛେଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ବହୁତ ବଡ଼ଟେ ସାମାନ ଆନିଛନ୍ ନାନୀ ବୋଲି ଭାବୁଥିବେ। କ୍ଲୋଚର୍ ଦେଖୁନ୍, ଏତ୍କି ଗରିବ୍ ହେଇଯାଇଥିଲି ଯେ କିନି ଏନ୍ତା କ୍ଲୋଚର୍ ଗୁଟେ ବି କିନି ନାନୀ ଘରର୍ ପିନ୍ଧାନି ବେଲେ କିନି ମାଗି ମାଗି ଲଗେଇଛେଁ। ମାଗି ମାଗି ବେଲେ ଦେଖୁନ୍, ମୁଇଁ ସତ୍ କହିଲେ ହେବା, ବାଲ୍ ତ କାଟେନି, ଲମ୍ବା ବାଲ୍ ଥିଲା ମୋର୍, ଆପଣମାନେ ଜାନିଛନ୍। ବେଲେ ଲମ୍ବା ବାଲ୍ ଥିଲା ବେଲେ କାଁ ହେଇଛେ କି, ଏନ୍ତା ଛୋଟ୍‌ଟା କିନି ନି ଘିନ୍ସି, ଲଗାସି ଇନ, ତାର୍ ମାନେ ଗାଧି ଗୁଧା କଲେ ସେ ନେଇକିନା ପଲାସି, ଆଉ ମୁଇଁ ନାଇଁ ଘିନୁଥାଇ। ବେଲେ କାଁ କର୍ମି ବୋଲି ନାଇଁ ଘିନୁ। ପୁରା କେତେ ମାଗବାର୍‌କେ ପଡ଼ଲା, ଆଉ ସବକେ ମାଗି ମାଗିକିରି ଲଗେଇଛେଁ। ବେଲେ ଏଟା ନାଇଁ ରେ ବୁଆ, କ୍ଲୋଚର୍ ଗୁଟେ ନାଇଁ ହେଲେ ନାଇଁ ଚଲେ ବୋଇଲି। ଏଇଟା ଫେର୍ ଦେଖୁନ୍, ଏଇଟା ବଢ଼ିଆ ଦିଶୁଛେ କିନି କହେବେ, ଭଲ୍ ଲାଗୁଛେ କିନି? ଆଉ ଇଟା ଦେଖୁନ୍, ଇଟା ବି ଭଲ୍ ଲାଗୁଛେ। ଆଉ ଇଟା କିନି ଲିପଷ୍ଟିକ୍‌ଟେ ଆନିଛେଁ। ଆଉ ଇ ଲିପଷ୍ଟିକ୍ ଲଗେଇ ଲଗେଇକିରି ଭିଡ଼ିଓ ବନାବାର୍ ଲାଗି ଲଗେଇ ଦେଖମା କେନ୍ତା ଦିଶୁଛେ ଯେ। ଓଠ୍ ପୁରା ମୋର୍ ଖରକୁସ୍ ହେଇଯାଇଛେ ତାର୍ ମାନେ। ଲଗଉଛେଁ, କେନ୍ତା ଦିଶୁଛେ ଦେଖମା। ଲାଲ୍‌ଟେ। ଦେଖୁନ୍, ପୁରା ଲାଲ୍ ଏ। ଭଲ୍ ହେଇଛେ ନା? ଭଲ୍ ଦିଶୁଛେ। ମତେ କିନି ପୁରା ଡାର୍କ ଲଗାଲେ ଭଲ୍ ଲାଗ୍ସି। ବେବି ଲିପଷ୍ଟିକ୍ ଛୁଆମାନଙ୍କର୍ ଲାଗି ଯେନ୍, ମୁଇଁ ଇଟା ନେଇଆସି। କାଁ କର୍ମା, ଯୋ ଦାମିକିଆ ଲିପଷ୍ଟିକ୍ ଆନଲେ କାଁ କର୍ମି ବଲସି, ଆଉ ଏନ୍ତା ଛୋଟ୍ ଲିପଷ୍ଟିକ୍ ଆନି ଆସି, ମତେ ଭଲ୍ ଲାଗ୍ସି ଏନ୍ତା ଛୋଟ୍‌ଟା। ଆଉ ସତ୍ କଥା, ଯେତ୍କି ନିଜର୍ ଇନକମ୍ ଜାନିକରି, ବଜେଟ୍ ଜାନିକରି, ସେ ହିସାବେ ସେନେ ଖର୍ଚ୍ଚା କର୍ମା ବେଲେ ହେବା। ଆଉ ଅଧିକା ନିଜର୍ କମାନି କମ୍ ଥିବା ଆଉ ଖର୍ଚ୍ଚା ଅଧିକା କଲେ ନାଇଁ ହୁଏ। ହେଥିର୍ ଲାଗି ଦେଖୁନ୍, ଆମର୍ ଆଜ୍ଞାର ଇନକମ୍ କମ୍ ଆର୍ ମୁଇଁ 100 ଟଙ୍କିଆ, 200 ଟଙ୍କିଆ ଲିପଷ୍ଟିକ୍ ଲଗାମି ବେଲେ ହେବା କେଁ? ସେଥିର୍ଲାଗି ଇନକମ୍ ଜାନିକରି ଲିପଷ୍ଟିକ୍ ବି ମୁଇଁ ଲଗାସି। ଆଉ ସବୁ ସାମାନ୍ ମୁଇଁ ଆଏଙ୍କର୍ ବଜେଟ୍ ଦେଖିକରି ୟୁଜ୍ କରସି। ଆଉ ବେଶୀ ହାଇଫାଇ ନାଇଁ ଘିନୁ, ସତ୍ କହେଲେ ହେବା। ଆଉ ଏଇଟା କ୍ଲଚର୍ ଦୁଇଟା ଆନଲି, ଏଇଟା ଆନିଛେ। ଆଉ ଗୁଟେ ଜିନିଷ୍ ଆନିଛେ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଦେଖୁନ୍। ପର୍ସ ଦେଖୁନ୍, ପର୍ସ। ଇଏ ବା କେତେ ପଇସା ଅଛି, ବୁଝକେ ପଇସା ଅଛି। ଦେଖୁନ୍, ପର୍ସ କେନ୍ତା ହେଇଛେ ଯେ, ଆଉ ଭଲ୍ ହେଇଛେ କି ନି ଦେଖୁନ୍। ଫୁଲ୍ ଫଟୋ ନେ ଏନ୍ତା ଉଲାଲେ ବି ହେବା, ଆଉ ପୁରା ଇନୁ ଉଲାଲେ ବି ହେବା, ହେନ୍ତା ବି ଅଛେ ଦେଖୁନ୍। ଇଟା ଏନ୍ତି କରି ଉଲେଇଥିମି, ଆଉ ଯେଇଁ ଗଲେ ଯିମି ଇଟା ଏନ୍ତା ଏନ୍ତା। ଇଟା କିନି ଏନ୍ତା ଉଲାଲେ ବି ହେବା। ଆଉ ଇଟା ଅଛେ, କଡ଼ା ଅଛେ, ମାନେ ଏନ୍ତି କରି ବେଁକେ ପକେଇକିନା ଉଲାଲେ ବି ହେବା। କେତେ ପଇସା ଅଛେ ଦେଖୁନ୍, ଇଟା ସେ ଫିତା ଦେଖୁନ୍, ଫିତା ଲଗେଇକରି ବି ଉଲାଲେ ହେବା। କେତେ ପଇସା ଦେଖୁନ୍, କଚରା କେତେ ଦେଖୁନ୍, କେତେ କଚରା, କେତେ ପଇସା, ବାପରେ, ପର୍ସରେ ଏତ୍କି ପଇସା। ଖାଲି କେତେ ଜରି ଦେଖୁନ୍, ଖାଲି ଗଦେ ଜରି ହେଇଗଲାନ। ଦେଖୁନ୍, ଖୁଲିଦେଲି ପୁରା। ଆଉ ପଛଆଡ଼େ ଗୁଟେ ଚେନ୍, ଛୋଟ୍ ପର୍ସ ଲାଗି ଯେନ୍ ଥିସି ନା, ଆଉ ଦୁଇଟା ନ, ବେଶୀ ନାଇଁନ। ବେଶୀର କାଁ କରମି, ମତେ ଗୁଟେ ଛୋଟ୍ ମୋଟ୍ ଟ୍ରାଇପଡ଼୍‌ଟା ଭରବାର୍ ଅଛେ, ସେଲ୍ଫି ଟ୍ରାଇପଡ଼୍। ଆଉ ହେନ୍ତା ସାମାନ୍ ସୁମନି ଟିକେ ତାର୍ ମାନେ ମାଖନ୍ ଘସନ୍ ହେଲା କି କାଣା ହେନ୍ତା ସାମାନ୍ ଟିକେ ଭରବାର୍ ଅଛେ। ଆର୍ ଅତି ବଡ଼ଟେ ଆନିକରି କାଁ କରମି, ଅତି ଗୁଡ଼ାଏଟେ ଆନିକରି କାଁ କରମି ବଏଲି ଆର୍ ନାଇଁ ଆନି। ଆର୍ କଲର୍‌ଟା କେନ୍ତା ଲାଗୁଛେ ଯେ ସିଓର କହେବେ କମେଣ୍ଟ କରିକରି, ସାଙ୍ଗମାନେ ସିଓର କହେବେ ଇଥିର୍ କଲର୍‌ଟା କେନ୍ତା ଲାଗୁଛେ ଯେ। ମତେ ତ ଭଲ୍ ଲାଗୁଛେ। ଇଟା ଦେଖୁନ୍, ଇଟା ଲଗେଇକରି ବି ଆପଣମାନଙ୍କୁ ମୁଇଁ ଦେଖଉଛେଁ ରୁହ। ଲଗେଇକରି ବି ଦେଖଉଛେଁ, ଉଲେଇକରି ତାର୍ ମାନେ କେନ୍ତା ଦିଶୁଛେ ଯେ କହେବେ। ମତେ କିନି ପର୍ସ ଧରବାର୍ ଲାଗି ଆଜ୍ଞା ଗାଇଲ୍ ଦେସନ୍, କାଏଁ କି ତମେ ପର୍ସ ଧରସ ଆର୍ ଖାଲି ଲୋକକେ ଧରାସ ବୋଲସନ୍, ମତେ ଧୁମ୍ ରାଗ୍ ହେସନ୍। ତମେ ନିଜେ ନାଇଁ ଧର ବୋଇଲି। ଆଉ ଦେଖୁନ୍, ଇଟା ଏନ୍ତି କରି ଲଗଉଛେଁ, ଇଟା ଏନ୍ତି କରି ଇଟା ଅଛେ। ଆଉ ଇଟା ଯେତେବେଲେ ଉଲାଲେ କିନି, ଇଟାକେ ଦେଖୁନ୍, ଇଟାକେ ଏନ୍ତି କରି ଉଲେଇକି ଇ ଫିତାକେ କିନି ଏନ୍ତି କରି ପକେଇଦେବାର ଅଛେ। ମାନେ ଦେଖୁନ୍, ଇଟା ଇଆଡ଼େ ପକେଇଦେଲେ, ଇଟା ଇଆଡ଼େ ପକେଇଦେଲେ ରହିଯିବା। ଦେଖୁଛେ, ଦେଖୁନ୍, ଭଲ୍ ହେଇଛେ। ଇଟା ଏନ୍ତା ଉଲେଇ ବି ହେବା। ଇନ ଉଲେଇ ଦେଲ ବେଲେ ଚାଲଲ। ଯେତେ ଦୂର ଗଲେ ବି ହେବା। ଦେଖୁନ୍ ସାଙ୍ଗମାନେ, ଆମର୍ ଆଜ୍ଞା କାଁ କରୁଛନ୍? ପିଆଜ କାଟୁଛନ୍ ପରେ, ପିଆଜ କାଟୁଛନ୍, ଭାତ୍ ବାଢ଼ଲେ ଏଟା ଖାଇଯିମୁ। ପଖାଲ୍ ଆର୍ ବରି ଭାଜିଛନ୍ ଦେଖୁନ୍, କେନି ବରି ବି ଲାଲ୍ ନାଇଁ ହେଇ, ଲାଲ୍ ତ ନାଇଁ ହେଇ, ବରି ପୁଡ଼ା ବନେଇଛନ୍। ପୁଡ଼ି ପୁଡ଼ି ଦେଇଛନ୍। ଆମେ ଖାଇ ଯାଏସୁଁ। ଗୋଟେ ଦେଖ। କଲା ହେଇଯାଇଛେ ପୁରା। ମୁରି ହେଇଯାଇଛେ ଭଲସେ ପୁରା, ଦେଖୁଛନ୍, ଏଥିରେ କଲା ହେଇଯାଇଛେ ଆଉ। ଠେସ୍ ପାଇଯାଇଛେ, ଏନ୍ତା ମୁଡ଼ି ହେଲା ବେଲେ ଏଥିର ଭାରା ପଡ଼ିଯାଇଛେ ନା ବାବୁ? ହଁ, ମଲମ ଟିକେ ଦେଇଦିଅ। କିଛି ନୁହେଁ। ତମେ ଦେବ ନା, ଗୋଡ଼ ଗୋଡ଼ ଧୋଇ ଯା। ଆଉ ମୁଇଁ ଇ ଜାଗାରେ ଡିଜାଇନ୍ ଷ୍ଟୋନ୍ ମାନେ ଥିସି, ଏଟା ନାଇଁ ପସନ୍ଦ କରେ, ହେଥିର୍ ନାଇଁ ଆନି। କେତେ ଡିଜାଇନ୍ ଫିଜାଇନ୍ ଆନବ, ଉସ୍କି ଗଲେ ସୁନ୍ଦର ନାଇଁ ଦିଶେ, ହେଥିର୍ ସିମ୍ପଲଟା ପୁରା ଆନିଛେ। ଆଉ ଇଥିର୍ ଦାମ୍ ହଉଛେ କିନି 700 ଯେ କିନି, 700 ଯେ ମତେ କହେଲେ 600 ଦେବ ବୋଇଲେ ଯେ ମୁଇଁ 550 ଦେଇଛେଁ ଇଟା, ତାର୍ ମାନେ ପର୍ସଟା। ଆଉ ଭଲ୍ ବ୍ୟବହାର୍ ଦେଖାସନ୍, ଭଲ୍ ଲାଗ୍ସି ତାକର୍ ଦୁକାନ୍କେ ଗଲେ। ଆଉ କ୍ଲଚର୍ ଯୁଡ଼ାକ କିନି 10 ଟଙ୍କା ଆଉ ଲିପଷ୍ଟିକ୍ଟା 30 ଟଙ୍କା ଏଇଟା ଆନିଛେଁ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ କିନି ଲାଇକ୍ଟେ କରବେ ଆଉ ଟିକେ ସେୟାର ବି କରବେ। ଠିକ୍ ଅଛେ, ରହିଲି ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ। ବାଏ, ଜୁହାର।